ବାପା କେବେ ଅଭିମାନ ତ କେବେ ସ୍ୱାଭିମାନ ଆନ୍ ବାପା, କେବେ ଧରତୀ ତ କେବେ ଆକାଶ ଆନ୍ ବାପା। ହଁ, ଜନମ ଦେଇଛେ ମା, ହେଲେ ଜଗତ ଯେ ଚିହ୍ନେଇଛନ୍ ସେ ହଉଛନ୍ ବାପା। କେବେ ହସି ଆର୍ ଖୁସିର ଲହର ଆନ୍ ତ କେବେ ଦୁଃଖ ଆଉ ଲୁହର ବାଦଲ। ମା ତ ସବୁ କହିଦେସି, ହେଲେ ସବୁ ଧରିକିନା ଆକାଶ ଲେଖି ଠିଆ ହେଉଛେ ଯେ ସେ ହଉଛନ୍ ବାପା। କଡ଼ା ରାସ୍ତା ବି ଆଜି ସହଜ ଲାଗ୍ସି, ଇଟା ଆର୍ କିଛି ନୁହେଁ, ମୋର ବାପାର ଆଶୀର୍ବାଦ ଲାଗ୍ସି। ଥକି ଗଲେ ବି କେବେ ଥକି କରି ନାଇଁ ଶୁଇ, ଭୋକ ଥିଲେ ବି କେବେ ଖାଇ ନାଇଁ ଦେଇ, କିଛି ନାଇଁ କହିଲେ ବି ସବୁ ବୁଝି ପକାସନ୍। ଜାନିଛେଁ, ମତେ ସେ ବହୁତ ଭଲ ପାଏସନ୍। ତାକର ହାତ ଧରିକିନା ମୁଇଁ ଶିଖଲି ଚାଲି। ନିଜେ ପିନ୍ଧସନ୍ ସେ ଛିଡ଼ା ଚପଲ ଆର୍ ମତେ ଦେସନ୍ ସେ ଦାମକିଆ ଚପଲ। ନାଇଁ ଥାଉ ପଛେ ନିଜର ପାଖେ ଗୁଟେ ବି ସାର୍ଟ, ହେଲେ ସବୁ ତିହାର ଆସିଲେ ଘିନି ଦେସନ୍ ମତେ ନୂଆ ସାର୍ଟ। ସବୁ ଦୁଃଖ ନିଜେ ପିଇ ଦେସନ୍, ହେଲେ ଯେତେ କଷ୍ଟ ହେଉ ପଛେ ମୋର ସବୁ ଅଲି ଶୁଏସନ୍। ହଁ, ମୋର ବାପା ସେ ଗୋଟେ ଏନ୍ତା ଗଛ ଆନ୍ ଯେ ନିଜେ ଖରାଥି ଠିଆ ହେସି, ହେଲେ ମତେ ଛାଇ ଦେସି। ହଁ, ସେ ଏନ୍ତା ଗଛ ଆନ୍। ହଁ, ସେ ମୋର ବାପା ଆନ୍। ହଁ, ସେ ମୋର ବାପା ଆନ୍। ଜୁହାର, ମୁଇଁ ଛନ୍ଦାମୟୀ ମିଶ୍ର ସ୍ୱାଗତ କରୁଛି ଆପଣମାନଙ୍କୁ ଆଜିର ମୋର ଇ ଭିଡ଼ିଓ କେ। ତ ଆଜି ହେଉଛି ବାପା ଦିବସ। ଆପଣ ତାକେ ପିତୃ ଦିବସ, ପିତା ଦିବସ ଆଉ ଇଂରାଜୀରେ ଫାଦର୍ସ ଡେ ବି କହିପାରିବେ। ତ ବାପାଙ୍କର ଯେତିକି ବଳିଦାନ ଅଛେ, କାରଣ ଗୋଟେ ଦିନ ଯଥେଷ୍ଟ ଆଏ। ତାଙ୍କର ଯେତିକି ବଳିଦାନ, ସେ ଯେନ୍ତା ଆକାଶ ଲେଖେ ଠିଆ ହେଇଛନ୍ ଆମର ସାମ୍ନାତି, ଆମର ଜୀବନର ପ୍ରତିଟି ସମିୟାଥି ସେ ଆମର ପାଖେ ଠିଆ ହେଇଛନ୍। ଖାଲି ଠିଆ ନାଇଁ ହେଇଛନ୍, ଢାଲ ବନିକିନା ଆମକୁ ସୁରକ୍ଷା ବି ଦେଇଛନ୍। ବାପାଙ୍କର ବଳିଦାନ ଆମର ପ୍ରତି ବହୁତ ଆଏ, ଯାକେ ଆମେ ତୁଳନା ନାଇଁ କରିପାରୁ। ସେ ଆକାଶନୁ ବି ବଡ଼ ଆନ୍ ଆଉ ସେ ହେଉଛନ୍ ଭଗବାନଙ୍କର ଗୋଟେ ରୂପ, ଜିଅନ୍ତା ଭଗବାନ ଆନ୍। ତ ତାଙ୍କର ବଳିଦାନ ଲାଗି କାଣା ଏଇ ଗୋଟେ ଦିନ ଯଥେଷ୍ଟ ଆଏ? ମୋର ହିସାବରେ ତ ନୁହେଁ। କିନ୍ତୁ ଜାନିନେମା ଆସୁନ୍, କାଁ ହେଲା ଯେ ଆମେ ମନାସୁଁ ପିତା ଦିବସ। ତ ଇ ପିତା ଦିବସ ମନାବାରଟା ଗୋଟେ ଦୁର୍ଘଟଣାନୁ ଆରମ୍ଭ ହେଇଥିଲା। ତ ଦୁର୍ଘଟଣାଟା କାଣା ଥିଲା? 1908 ମସିହା ଜୁଲାଇ ମାସର 5 ତାରିଖନେ ପଶ୍ଚିମ ଭର୍ଜିନିଆର ଫେୟାରମେଣ୍ଟନୁ ଗୋଟେ ମାଇନ୍ ଦୁର୍ଘଟଣା ହେଇଥିଲା ଆଉ ସେ ମାଇନ୍ ଦୁର୍ଘଟଣାରେ ଶହ ଶହ ଲୋକ ମରି ଯାଇଥିଲେ। ତ ଯେହେତୁ ଶହ ଶହ ଲୋକ ମରିଥିଲେ, ସେଥିର୍ଲାଗି ସେମାନଙ୍କର ଲାଗି, ତାଙ୍କର ସ୍ମରଣ କରବାର ଲାଗି ଜନ୍ କ୍ଲିଟନ ଚାହିଁଥିଲେ କି ଗୋଟେ ରବିବାର ତାଙ୍କର ଲାଗି ଉତ୍ସର୍ଗ ହେଉ। ତାରପରେ 1972 ମସିହାରେ ରିଚାର୍ଡ ନିକ୍ସନ ନାମକ ଜଣେ ଆମେରିକାର ରାଷ୍ଟ୍ରପତି ଯେ ଥିଲେ, ସେ ଚାହିଁଥିଲେ ଯେ ଜୁନ ମାସର 3 ନମ୍ବର ରବିବାର କେ ଆମେ ପିତା ଦିବସ ରୂପେ ପାଳନ କରୁ। ଆଉ ତାରପରେ ବିଧିବଦ୍ଧ ଭାବେ ସେ ଘୋଷଣା କରିଥିଲେ ଆଉ ସେଇ ଦିନ ଆମେ ପାଳନ କରି ଆସୁଛୁ ପିତା ଦିବସ। ତ ଇ ଥିଲା ପିତା ଦିବସର ଇତିହାସ। ତ ବାପାଙ୍କର ବଳିଦାନ ଆମେ କେବେ ଚୁକେଇ ନାଇଁ ପାରୁ, କେବେ ତୁଳନା ବି ନାଇଁ କରିପାରୁ। ତ ତାକର ଲାଗି ଖାଲି ଗୋଟେ ଦିନ ନୁହେଁ, ବାପାର ଲାଗି ଦିନ ନାଇଁ ଥାଏ, ବାପାର ନୁ ଦିନ ଆରମ୍ଭ ହେସି। ତ ଆସୁନ୍, ଆମେ ସମସ୍ତେ ବାପାଙ୍କୁ ଜୁହାର କର୍ମା ଆଉ ତାକର ବଳିଦାନ କେ ଜୁହାର କର୍ମା। सबको मोर ଜୁହାର। ଆଶା କରୁଛେ ସମସ୍ତେ ଭଲ ଅଛନ୍ ଆର୍ ମୁଇଁ ବି ଭଲ ଅଛେ। ଆର୍ ସମସ୍ତେ ନିଜର ଯତ୍ନ ରଖୁନ୍ ଆଉ ହଁ, ନିଜର ବାପା କେ ପିତା ଦିବସ ଶୁଭକାମନା ଦେବେ। ଜୁହାର।